ଗୁଡ୍ ମର୍ଣ୍ଣିଂ ଦୋସ୍ତ, ଆପଣମାନେ ଦେଖି ପାରୁଥିବେ ସଡନଲି ପାଏନ୍ ବର୍ଷୁଛେ। ମୁଇଁ ବି କିଛି ଜାନି ନି ପାରଲି। ଆପଣମାନେ ଦେଖୁନ୍, ମୁଇଁ ଆଇଥିଲି ବ୍ରଶ୍ କରବାର୍ ଲାଗି, ଆପଣଙ୍କୁ ଗୁଟେ ବ୍ଲଗ୍ ଭିଡ଼ିଓ ବନାବାର୍ ଲାଗି ଭଲ୍ ଜାଗାଟେ ଦେଖାମି ବୋଲି ଭାବୁଥିଲି, ହେଲେ ଦେଖେଇ ନାଇଁ ପାରଲି, ମାଫ କରବେ। ତ ଆଜିର୍ ବ୍ଲଗ୍‌ରେ ଆପଣମାନଙ୍କୁ, ସଡନଲି ବର୍ଷା ହଉଛେ, ଦେଖ ବର୍ଷା କେନ୍ତା ବର୍ଷୁଛେ, ସାଉଣ୍ଡ ଶୁଭୁଛେ। ତ ଦେଖି ପାରୁଥିବେ କେନ୍ତା ସଡନଲି ପାଏନ୍ ବର୍ଷୁଛେ। ବାଦଲକେ ଦେଖ, କଲା ଟଟର କରିଦେଇଛେ, କିଛି କଥା ନାଇଁ ଯେ ଇଥିରେ ଚାଷୀମାନେ କେନ୍ତା କରବେ ହୋ କହ ତ? ଯଦି ବର୍ଷିବାର କଥା ତ ବଢ଼ିଆ କରି ଯଦି ବର୍ଷି ଦେତା ନା, ଆଉ ପୁରା ପାଏନ୍ ଛାଡ଼ି ଦେତା ବୋଲେ ଲୋକ୍ ଆରାମସେ ରୁଇତେ ଯେ, ରୁଇତେ ଯେ, ରୁଇତେ, ସମସ୍ତେ ଆରାମସେ ରୁଇତେ। ଇଥି ଯଦି ଏଛେନକା ଧାନ୍ ଖେତ୍ ମାନକେ ଧାନ୍ ଜଗେଇ ଦେବେ, ପଛେକା ଚକଡ଼ା ପୋକ୍ ଲାଗବାର ସମ୍ଭାବନା ଅଛେ। ଠିକ୍ ହେ କି ଭୁଲ୍ ହେ ଯେ ସମସ୍ତେ ଶୁନୁନ୍ ଆର୍ କହୁନ୍, ମତାମତ ଦଉନ୍। ଦେଖ, ମନ୍ କଲା ପାଏନ୍ ବର୍ଷୁଛେ, ଇଏ ବେଟାରେ ଉସରେଇ ଦଉଛେ ନା କହ। ଇଟା କାଁ ପାଏନ୍ ଯେ କହେବ ତ କମେଣ୍ଟ ବକ୍ସରେ ଆପଣମାନେ। ଦେଖ, ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ, ଦେଖ। ଦର୍ଶକ ବନ୍ଧୁ, ଦେଖି ପାରୁଥିବେ, ମୁଇଁ ଆପଣମାନଙ୍କୁ ବ୍ଲଗ୍‌ଟେ ବନେଇକିରି ଆଜି ସକାଲେ ଏଛେନ୍ ଦେଖାବି ବୋଲୁଥିଲି ବେଲେ କେନ୍ତା ବତରା ପାଏନ୍ ବର୍ଷୁଛେ, ତ ଅଚାନକ ପାଏନ୍ ବର୍ଷୁଛେ, ଇ ଲୋକ୍ ଲାଜେ ହେଇଯିବ। କେନ୍ କେତେ ଲୋକ୍ ଏଛେନକା ପଲ୍ହା ରୁଇମୁ ବୋଲିକିରି ଖେତ୍‌କେ ରେଡି କରିଥିବେ, ସେ ଜାଗାତେ ପାଏନ୍ ବର୍ଷୁଛେ ଦେଖ ତ, ବୋଇଲେ କେନ୍ତା କରି ସେମାନେ ରୁଇବେ? ହଁ, ଆର୍ ଗୁଟେ ଜିନିଷ୍ ତୁମକୁ ଦେଖାବି, ଦେଖବ ବଢ଼ିଆ ଜିନିଷଟେ। ଆଜିର୍ ବର୍ଷା ଭିଡ଼ିଓ ବ୍ଲଗ୍ କେନ୍ତା ଲାଗୁଛେ, ଆପଣମାନେ ମତାମତ ଦେଖୁନ୍। ମୁଇଁ ଆପଣମାନଙ୍କୁ ଛତା ଧରିକିରି ପୁରା ସମ୍ପୂର୍ଣ୍ଣ ଭାବରେ ପାଏନ୍ ବର୍ଷିବାଟା ଦେଖଉଛେଁ। ତ ଦର୍ଶକ ବନ୍ଧୁ, ପ୍ଲିଜ୍ ଚ୍ୟାନେଲ୍ ସାଙ୍ଗେ ଯୋଡ଼ିକରି ଥିବେ, ସବସ୍କ୍ରାଇବ୍ କରବେ, ସବସ୍କ୍ରାଇବ୍ କରବେ, ଆର୍ ଚ୍ୟାନେଲ୍‌କେ କମେଣ୍ଟ କରବେ, ଆର୍ ଭିଡ଼ିଓକେ ପାରୁଛନ୍ ବେଲେ ସେୟାର କରିଦେବେ ଆପଣମାନେ। ଏନ୍ତା natural video on the spot ଆପଣମାନଙ୍କୁ ଦେଖବାର୍‌କେ ନାଇଁ ମିଲେ, ଆର୍ ଇ ସିଚୁଏସନ୍ ନାଇଁ ମିଲେ। ପୁରାପୁରି ଇନ୍ଦ୍ର ମାମୁଁ ପୁରା ଦର ଦର ପାଏନ୍ ବର୍ଷୁଛେ ପରେ ଦେଖୁଛ ଇନ୍ଦ୍ର ମାମୁଁ। ଦେଖୁଥିବେ ଆପଣମାନେ କେନ୍ତା ବାଦଲକେ ଦେଖ ପହଲା, କେନ୍ତା କଲା ଟଟର କରିଛେ ଯେ। ମୁଇଁ ଛତାଟେ ଧରିଛେଁ ଆର୍ ଆପଣମାନଙ୍କୁ ଭିଡ଼ିଓକେ ଲୁକିକରି ବନେଇକରି ଦେଖଉଛେଁ। ଏତେ ପାଏନ୍ ବର୍ଷା ଉତରେ ବି ଆପଣମାନଙ୍କୁ ଭିଡ଼ିଓ ବନେଇକରି ଦେଖବାଟା ଗୁଟେ ଅସମ୍ଭବ କଥା ବେଟା। କାଏଁ ଗ୍ୟାରେଣ୍ଟି, ଭିଜି ବି ଯାଇପାରେ ମୋବାଇଲ, ଫେର୍ ବି ଆପଣମାନଙ୍କୁ ଭିଡ଼ିଓ ବନେଇକରି ଦେଖଉଛେଁ। ଏ ଦେଖ, ଖେତ୍ ଭିତରେ କେନ୍ତା ପାଏନ୍ ପୁରା ଭରି ଯାଇଛେ ଡୁଡ଼ା ଡୁଡ଼ା ହେଇକିରି। ମାନେ ଏନ୍ତା ଯଦି ଥିବା ବେଲେ କେନ୍ତା ହେବା କହ ତ? ସେ ଉପରେ ଚାଷ୍ ହେଲେ କେନ୍ତା କରବା? ପାଏନ୍ କାଟବାର୍‌କେ ପଡ଼ବା। ବୁପୁରା କେଡ଼େ ଖୁସିରେ ବୁନିଛେ। ତ ଦର୍ଶକ ବନ୍ଧୁ, ଏ ଗାଁର ରାସ୍ତାର ନଜର ଟିକେ ଦେଖ, ବର୍ଷା ପାଏନ୍‌ଥି ପୁରା ଡଗୋ ଡଗୋ ଦିଶୁଛେ। ତ ଆପଣମାନେ ଦେଖିପାରୁଥିବେ ରାସ୍ତାରେ କେନ୍ତା କନା କନା ଅଛେ। ଇଟା ସରକାରୀ ବ୍ୟବସ୍ଥା, ମାନେ ଇତାର ୱାରେଣ୍ଟି ହଉଛେ ମାତ୍ର 3 ମାସ୍। 3 ମାସେ ଥରେ ରିପେୟାର ହେସି, 2 ମାସ୍ ଗଲେ ସେଟା ଫେର୍ ଫାଟି ଯାଏସି। ଇଟା ହଉଛେ ସରକାରର କ୍ୱାଲିଟି। ତ ଦର୍ଶକ ବନ୍ଧୁ, ଆପଣମାନଙ୍କୁ ଆର୍ ଗୁଟେ ବଢ଼ିଆ ଜିନିଷ୍ ଦେଖାମି, ଧୀରେ ଧୀରେ ଆପଣ ଭିଡ଼ିଓରେ ଲାଗିକିରି ଥାଉନ୍। ମୁଇଁ ଡରି ଯାଇଥିଲି ନ ରେ ବୁଆ, ଗାଡ଼ିଟେ ଆଉଛେ ବୋଲିକିରି। ହରନଟେ ହେଲେ ତ ମାରବାର୍ କଥା କମ୍ ସେ କମ୍। ତ ଇ ସାଇଡ଼୍‌ରେ ଯେନ୍ ଜମିନ୍ ଅଛେ କିନି, ଇଥିରେ ଦେଖ ଧାନ୍ ବିହିଡ଼ା ହେଇଛେ। ମୁଇଁ ଆପଣମାନଙ୍କୁ କହୁଥିଲି ନା, ଯେତେବେଲେ 6-6 ଇଞ୍ଚ ଧାନ୍ ହେଇଯାଏସି, ତ ସେତେବେଲେ ବିହିଡ଼ା ଯାଏସି। ଯେନ୍ ମାନେ ଧାନ୍ ବୁନି ଦେଇଛନ୍, ଇଟା ଆପଣମାନେ ଦେଖୁଥିବେ, ସେ ଖେତ୍‌ରେ ବିହିଡ଼ା ହେଇଯାଇଛେ। ଯେନ୍ ଲାଲିଆ ଲାଲିଆ ପାଏନ୍ ଦିଶୁଛେ କିନି, ଆର୍ ଧାନ୍ ମାନେ ବିଖରିଲା ଲେଖେ ଦିଶୁଛେ, ହେଟା ଧାନ୍ ବିହିଡ଼ା ହେଇଛେ। ଆପଣମାନଙ୍କୁ ଏ ଦେଖ, ଦେଖ ଦର୍ଶକ ବନ୍ଧୁ, ସେ ଦେଖ, ଧାନ୍ ବିହିଡ଼ା ଅଛେ କିନି, ବୋଇଲେ ଇଟା ଧାନ୍ ବିହିଡ଼ିଛନ୍। ଆପଣମାନଙ୍କୁ ଆଗରୁ ଦେଖେଇଥିଲି, ବର୍ଷା ହେଲେ ଧାନ୍ ବିହିଡ଼ା ଯିବା, 6-6 ଇଞ୍ଚ ହେଲେ। 6-6 ଇଞ୍ଚ ହେଇଗଲାନ, 6 ଦିନ ଉପରେ ହେଇଗଲାନ, ତ ବହୁତ ବର୍ଷା ବି ହେଇଛେ। ଏ ଦେଖୁନ୍, ମୁଇଁ ଆଗେ ଟିକେ ପାଖ୍‌କେ ଆସିକରି ଆପଣମାନଙ୍କୁ ଦେଖାଲି ଯେ ଇଟା ବିହିଡ଼ା ହେଇଛେ। ଦେଖୁନ୍, ଖେତ ଦେଖ, ଇଥିରେ ଦେଖ, ଗାର୍ ଦିଆ ହେଇଛେ, ନଙ୍ଗଲରେ ଜୁତା ହେଇଛେ, ମାନେ ପାୱାର ଟିଲରରେ ଜୁତି ଦିଆ ହେଇଛେ, ଯେନ୍ଟା କି ବିହିଡ଼ା ହେଇଛେ କହେସନ୍। ତ ଦର୍ଶକ ବନ୍ଧୁ, ଯେନ୍ ଲାଲ୍ ଲାଲ୍ ଏରିଆ ଦିଶୁଛେ, ସେଟା ଧାନ୍ ବିହିଡ଼ା ହେଇଛେ। ତ ଆଶା କରୁଛେ ଆପଣମାନଙ୍କୁ ଇ ଆଜି ଛୋଟିଆ ମିନି ବ୍ଲଗ୍‌ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ତ ଦର୍ଶକ ବନ୍ଧୁ, ସୋ ପ୍ଲିଜ୍ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍ କରିକିରି ଥିବେ ଆଉ ସପୋର୍ଟ କରୁଥିବେ। ରହିଲି, ଆଶା କରୁଛେ। ତ ଇଟା ବି ଦେଖ, ବିହିଡ଼ା ହେଇଛେ ଜାଗା। ମୁଇଁ ଆପଣମାନଙ୍କୁ ନାଇଁ ଦେଖାଲେ କି ଧାନ୍ କେନ୍ତା କରି ବିହିଡ଼ା ହେସି ବୋଲିକରି। 6 ଇଞ୍ଚ ଯେତେବେଲେ ହେଇଯାଏସି କିନି, ସେତେବେଲେ ଧାନ୍ ମାନଙ୍କୁ ବିହିଡ଼ା ଯାଏସି। ତ ଆପଣମାନଙ୍କୁ ମୁଇଁ ମୋବାଇଲ୍ ମାଧ୍ୟମରେ, ମୋର୍ ଭିଡ଼ିଓ ମାଧ୍ୟମରେ ଆପଣମାନଙ୍କୁ ଦେଖାଲି। ତ ଦୟାପୂର୍ବକ ଏନ୍ତା ନେକ୍ସଟ ଭିଡ଼ିଓରେ ଆପଣମାନେ ଜଡ଼ିକରି ଥିବେ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିବେ। ରହିଲି, ଜୟ ମା ସମଲେଶ୍ୱରୀ।